ହୋଲିରେ ଭଙ୍ଗ ପିବାର ଆଗରୁ ଇ କଥାଟା ମୋର୍ ମନେ ରଖିଥ, କାଏଁ କି ଇଟା ତୁମକୁ କିହେ ନି ବତନ୍। ଯେନ୍ ଯେନ୍ ମାନେ ବି ଭଙ୍ଗ ଟ୍ରାଏ କରିଛ, ଗୁଟେ କଥା ତ ଜାନିଥିବ, ଇ ଭଙ୍ଗ ପିଇ ସାରଲା ପରେ ଆମର୍ ମାଇଣ୍ଡ ପୁରା ସ୍ଲୋ ହେଇଯାଏସି ଆଉ ବହୁତ ହସି ଆଏସି। ଏନ୍ତା ଆକ୍ଚୁଆଲି ହେସି କାଏଁ କି? ଦେଖ, ଭଙ୍ଗରେ ମିଲ୍କ, ସୁଗର, ଫ୍ରୁଟ୍ସ, ଇ ଜିନିଷ ମାନେ ତ ମିଶସି, ଲେକିନ୍ ହେନ ଗୁଟେ ମେନ୍ ଇନଗ୍ରିଡିଏଣ୍ଟ ଥିସି, ଯେନ୍ଟା କି କାନାବିସ୍ ପ୍ଲାଣ୍ଟ ନୁ ଆନା ହେଇଥିସି। ଆଉ ଇଥିରେ THC ମାନେ ଟେଟ୍ରାହାଇଡ୍ରୋ କାନାବିନଲ୍ ବୋଲି ଗୁଟେ କେମିକାଲଟେ ଥିସି, ଯେନ୍ଟା କି ଆମର୍ ବ୍ରେନ୍‌ର କାନାବିନଏଡ୍ ରିସେପ୍ଟରରେ ଡାଇରେକ୍ଟ ବାଇଣ୍ଡ ହେଇଯାଏସି। ଇ ରିସେପ୍ଟର ଆକ୍ଚୁଆଲି ଆମର୍ mood, memory, pain, heart rate ସବୁକେ କଣ୍ଟ୍ରୋଲ କରସି। ତ ଇଟା ବାଇଣ୍ଡ ହେଇ ସାରଲା ପରେ ଆମର୍ ବ୍ରେନ୍‌ରୁ ଡୋପାମିନ୍ ରିଲିଜ ଟିକେ ବଢ଼ି ଯାଏସି, ତ ଆମକୁ ଟିକେ ହାଇ ଫିଲ୍ ହେସି। ଆଉ ଥିଙ୍କିଂ ସ୍ଲୋ ହେବାର ସାଙ୍ଗେ ସାଙ୍ଗେ ରିଆକ୍ସନ ଟାଇମ୍ ବି କମି ଯାଏସି ଆଉ ମେମୋରି ଟେମ୍ପୋରାରିଲି ଡିଷ୍ଟର୍ବ ହେଇଯାଏସି। ହେଥିର୍ ଲାଗି କେତେ ଲୋକକୁ କନଫ୍ୟୁଜନ ଆଉ ହାଲୁସିନେସନ ବି ଫିଲ୍ ହେସି। मुझे चक्कर आने लग गया अब। ଖାଲି ବ୍ରେନ୍ ନାଇଁ, ଆମର୍ ହାର୍ଟ ରେଟ୍ ବି 20ରୁ 50% ତକ୍ ବଢ଼ି ଯାଏସି, ଆଉ BP କେତେବେଲେ ହାଇ, କେତେବେଲେ ଲୋ ଏନ୍ତା ହଉଥିସି। ବଡି ଡିହାଇଡ୍ରେଟ୍ ହେବାର ସାଙ୍ଗେ ସାଙ୍ଗେ କେତେ ଲୋକକୁ ତ ବାନ୍ତି ବି ଲାଗ୍ସି। ତ ହେଥିର୍ ଲାଗି ହାର୍ଟ ପେସେଣ୍ଟ ମାନକୁ ତ ଇଟା ବହୁତ ଡେଞ୍ଜର ଏ। ଯଦି ଜଣେ ବେଶୀ ଭଙ୍ଗ ପିଇ ଦେଇଛେ ଆଉ କଣ୍ଟ୍ରୋଲ କରି ନି ପାରବା ବେଲେ ପହଲା ଶାନ୍ତ ଜାଗା ଗୁଟେ ନ ବସାବ ଆଉ ତାହାକୁ ପାଏନ୍ ୟା ORS ଦେବ, ତାପରେ ଟିକେ ଶୁଏଇ ଦେବ। ଏତ୍କିରେ ବି ଯଦି କଣ୍ଟ୍ରୋଲ ହେଇ ନି ପାରବାର, ସିଭିୟର ଏଞ୍ଜାଇଟି ୟା ପ୍ୟାନିକ ଫିଲ୍ ହଉଛେ, ବାର ବାର ବାନ୍ତି ହଉଛେ, ଚେଷ୍ଟ ପେନ୍ ହଉଛେ ଆଉ ଅନକନସିୟସନେସ୍ ଲାଗୁଛେ ବେଲେ ଜଲଦି ଜଲଦି ତାହାକୁ ତୁମର ପାଖର ହସ୍ପିଟାଲ ଗୁଟେ ନିକେ ନେଇଯିବ। ଆଉ ଇ ଭିଡିଓଟା ସେମାନକୁ ସେୟାର କରିଦିଅ, ଯେନ୍ ମାନେ କି ଭଙ୍ଗ ପିସନ୍ ୟା ପିବାର୍ କେ ଯାଉଛନ୍। ହୋଲି ଏ, ଏନ୍ଜୟ କର, ବାକି ଲିମିଟରେ। Be safe and happy Holi.